Hello friends, welcome to our channel. So friends, ଚାଲୁନ୍ ଆଜିର୍ ଗୁଟେ ନ୍ୟୁ ରେସିପିଟେ ବନାମା। ଆଉ ଇଟା ପୁଟଲ୍ ଆଉ ଆଲୁ, ଇଟା ମାଖନ୍‌କେ କଟା ହଉଛେ ଦେଖୁନ୍, ପୁଟଲ୍ ଆଉ ଆଲୁର ଚଟପଟା ରେସିପିଟେ ବନାମା। ତ ଚାଲୁନ୍ ଫିର୍ ପୁଟଲ୍‌କେ କାଟ୍‌ମା ଆଉ ଆଲୁ କାଟ୍‌ମା। ତ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, କେନ୍ତି କିନା ରନ୍ଧା ହଉଛେ ଯେ ଆପଣମାନେ ଜାନି ପାରବେ ଆଉ କିଛି ଶିଖି ବି ପାରବେ। ତ ଫ୍ରେଣ୍ଡସ୍, ସବୁ ପରିବା କଟା ସରଲାନ ଦେଖୁନ୍। ତ ଚାଲୁନ୍ ଫିର୍ ରାନ୍ଧବା ଷ୍ଟାର୍ଟ କର୍ମା। ଏଟା କଡ଼େଇରେ ତେଲ୍ ଦିଆହେଲା। ତେଲ୍ ଟିକେ ଗରମ ହେଇଗଲା ପରେ ସେଥିରେ ଏଟା ପୁଟଲ୍, ଆଲୁ ଆଉ ଗାଜର ଦେଇକିନା ଏଟା ଭଜା ହେବା। ଆଉ ସେଥିରେ କିଛି ନୁନ୍ ଫିର୍ ଦେଇଦେମା। ନୁନ୍ ଦେଲେ କାଣା କି ଜଲଦି ସିଝିଯିବା। କେତେ ଲୋକ୍ ପରିବାକେ ସିଝେଇକିନା ବି ରାନ୍ଧସନ୍, ବାକି ଆମେ ସିଝେଇକିନା ନାଇଁ ରାନ୍ଧୁ। ସିଝେଇକିନା ରାନ୍ଧଲେ ନା ଟିକେ ଟେଷ୍ଟ ଭଲ୍ ନାଇଁ ଲାଗେ। ଭାଜିକିନା ରାନ୍ଧଲେ ଯେତେ ଟେଷ୍ଟ ଲାଗ୍ସି ଯେ ସିଝାଟା ରାନ୍ଧଲେ ହେତେ ଟେଷ୍ଟ ନାଇଁ ଲାଗେ। ତ ଆମେ ସବୁବେଲେ ଏନ୍ତା ଭାଜିକିନା ହିଁ ରାନ୍ଧସୁଁ, ବଢ଼ିଆ ଲାଗ୍ସି। ଇଲାଚି ମିଶା ହେଇକିନା ସବୁ ବଟା ହେଇଛେ, ତ ସେ ବଟା ମସଲାକେ ସେଥିରେ ଦେଇଦେମା। ଆଉ 3-4 ମିନିଟ୍ ଭାଜିଦେମା। ତ ଫ୍ରେଣ୍ଡସ୍, ଫାଇନାଲି ମସଲା ରେଡ଼ି ହେଇଗଲା। ତ ସେଥିରେ ଗୁଟେ ଟମାଟୋ ଦେଇଦେମା। ଇଟା ଦେଖୁନ୍, ଟମାଟୋ ଗୁଟେ ଦିଆହେଲା, ଆଉ ସେଟାକେ ଟିକେ ଫ୍ରାଏ କରାହଉଛେ। ଟମାଟୋ ସିଝି ଗଲା ପରେ ସେଥିରେ କିଛି ପାଣି ଦେଇଦେମା, ଯେନ୍ଟା କି ଆମର୍ ମସଲା ଆଉ ପରିବା ସାଙ୍ଗେ ସବୁ ମିଶିକିନା ଟିକେ ସିଝବା। ସୋ ଫ୍ରେଣ୍ଡସ୍, ଆମର୍ ଭିଡିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଆପଣଙ୍କର୍ ଗୁଟେ ଲାଇକ୍ ମତେ ପୁରା 1 ଲାଖ ପାଇଲା ଭଲିଆ ଲାଗ୍ବା। ଆଉ ଫ୍ରେଣ୍ଡସ୍, ମୋର୍ ଭିଡିଓ ବନେଇ ଜାନୁଛେ କି ନି, ଭଲ୍ ଲାଗୁଛେ କି ନି ଆପଣମାନଙ୍କୁ ଯେ, ପ୍ଲିଜ୍ କମେଣ୍ଟ କରିକିନା ବତାବେ। କମେଣ୍ଟ ନି କଲେ ମୁଇଁ କେନ୍ତା କିନା ଜାନମି ଭଲ୍ କରୁଛେଁ କି ଖରାପ୍ କରୁଛେଁ ଯେ? ତ ହେଥିଲାଗି ପ୍ଲିଜ୍ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରବେ। ତ ଫ୍ରେଣ୍ଡସ୍, ଦେଖୁନ୍, ରେଡ଼ି ହେଇଗଲା ଆମର୍ ଆଲୁ ପୁଟଲ୍ ଚଟପଟା। ତ ଆଜିର୍ ଭିଡିଓକେ ଏତ୍କିରେ ଏଣ୍ଡ କରୁଛେଁ। ଦେଖା ହେମା ଫିର୍ ନେକ୍ସଟ ଭିଡିଓରେ। ବାଏ।